ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ ଥ୍ରୀ ଟକ୍ସ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା, ସେଟା ବି 40 ସାଇଜ୍‌ର। ଯେନ୍ ମାନେ ଅନଲାଇନ୍ କ୍ଲାସ୍ କରବା ଲାଗି ଚାହୁଁଛନ୍, ଉପରେ ଦିଆଯାଇଥିବା ନମ୍ବରକେ କଣ୍ଟାକ୍ଟ କରୁନ୍। ଦେଖୁନ୍, ଦୁଇ ସାଇଡ଼୍‌ରେ ବର୍ଡ଼ର ଦେଇଛେ, ତ ଆମେ ଗୁଟେ ସାଇଡ଼୍‌ରେ ଆମେ ହ୍ୟାଣ୍ଡର କଟିଂ କର୍ମା, ଆଉ ଗୁଟେ ବର୍ଡ଼ରକେ ଆମେ ବ୍ୟାକ୍ ପଟ୍‌ରେ ରଖ୍ମା। ତ ଇଟା ସାଧା ବ୍ଲାଉଜ୍‌ର କଟିଂ ହେବା, ତ ହେଥିର୍ ଲାଗି ଆମେ ତଲ୍ ଆଡ଼ୁ 1 ଇଞ୍ଚରେ ଗୁଟେ ମାର୍କ ଦେଇକରି ସିଧା ସିଧା ଗାର୍ ଟାଣି ଦେଇଛେଁ। ଯାହା ମାର୍କିଂ କର୍ମା, ସେ ଗାର୍‌ରୁ ହିଁ ମାର୍କିଂ କର୍ମା। ହ୍ୟାଣ୍ଡର ଲେନ୍ଥ ଅଛେ 7 ଇଞ୍ଚ, ତ 7 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 3 ଇଞ୍ଚ ଡାଉନ୍ କରି କରି ଗୁଟେ ମାର୍କ ଦେଇଦେମା ଆଉ ସିଧା ସିଧା ଗାର୍ ଟାଣିଦେମା। ତାପରେ ମୋହରି ପାଖରେ ଆମର 12 ଇଞ୍ଚ ଅଛେ, ତ ତାକେ ଟୁ ଫୋଲ୍ଡ କରି କରି 6 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 1.5 ଇଞ୍ଚ ଏକ୍ସଟ୍ରା ନେମା। ଆର୍ମହୋଲ୍‌ରେ ଆମର ଅଛେ 18 ଇଞ୍ଚ, ତ ତାକେ ଆମେ ଟୁ ଫୋଲ୍ଡ କରିଦେମା ଆଉ 9 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 1.5 ଇଞ୍ଚ ଏକ୍ସଟ୍ରା ନେଇଯିମା। ତାପରେ ଆମର ହ୍ୟାଣ୍ଡର ସେପ୍ ଦେଇ କରି ଏନ୍ତିକିନା ମାର୍କିଂ କରିଦେମା। ତାପରେ ଆମେ ତାକେ କାଟିଦେମା। କଟିଂ କରି ସାରଲା ପରେ ଆମେ ମିଡିଲ୍ ପଏଣ୍ଟରେ ଗୁଟେ କଟ୍ ଦେମା। ଯେନ୍ ଜାଗାରେ ବି ଆପଣମାନେ ବୁଝି ନାଇଁ ପାରୁଛନ୍, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ ତାର୍ ସଲ୍ୟୁସନ୍ ମୁଇଁ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ମିଡିଲ୍ ପଏଣ୍ଟରେ ଦେଖୁନ୍, ଗୁଟେ ମାର୍କ ଦେଇଦେଲି। ଇଟା ହଉଛେ ଆମର୍ ଫ୍ରଣ୍ଟ ପାର୍ଟର ହ୍ୟାଣ୍ଡର କଟିଂ ହେବା। ତ ହେଥିର୍ ଲାଗି ଫାର୍ଷ୍ଟ ଆମେ ଡାଉନ୍ କରି କରି ହାଫ୍ ଇଞ୍ଚ ଏନ୍ତିକିନା ଡାଉନ୍ କରିଦେମା ଆର୍ କଟିଂ କରିଦେମା। ଇ କପଡ଼ାଟା ଥିଲେ ଆମର୍ ଖାକ୍ ପାଖରେ ଟିକେ କପଡ଼ା ଜମା ହେଲା ଭଳିଆ ଦିଶସି। ଦେଖୁନ୍, ଦୁଇ ସାଇଡ଼୍‌ରେ ଆମେ ମାର୍କିଂ କରିଦେଲା। ମାର୍କିଂ କରି ସାରଲା ପରେ ତାକେ ସାଇଡ଼୍ କରିଦେମା। ଏବେ ଆମେ ବ୍ୟାକ୍ ପାର୍ଟର ମାର୍କିଂ କର୍ମା। ଦେଖୁନ୍, ଇନେ ବି ଆମର୍ ବର୍ଡ଼ର ଆସ୍ବା, ତ ତଲ୍ ସାଇଡ଼୍‌ରେ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା। ଯେନ୍ ମାନେ ସାଧା ବ୍ଲାଉଜ୍ କରବା ଲାଗି ଚାହୁଁଥିବେ, ତ ଏନ୍ତିକିନା 1 ଇଞ୍ଚ ନେବେ, 1.5 ଇଞ୍ଚ ବି ଆପଣମାନେ ଫୋଲ୍ଡିଂ କରବା ଲାଗି ନେଇ ପାରବେ। ଆଉ ଯଦି ଅସ୍ତର ବ୍ଲାଉଜ୍ କରବା ଲାଗି ଚାହୁଁଥିବେ, ତ ହାଫ୍ ଇଞ୍ଚ ଖାଲି ଏକ୍ସଟ୍ରା ନେବେ। ଯାହା ବି ମାର୍କିଂ କର୍ମା, ଇ ଗାର୍‌ରୁ ହିଁ ମାର୍କିଂ କର୍ମା। ଆମର୍ ବ୍ଲାଉଜ୍‌ର ଲେନ୍ଥ ଅଛେ 14 ଇଞ୍ଚ, ତ ତାକେ ଆମେ ହାଫ୍ ଇଞ୍ଚ ପ୍ଲସ୍ କରି କରି ଗୁଟେ ମାର୍କ ଦେଇଦେମା। ଦେଖୁନ୍, 14 ଇଞ୍ଚ ଥିଲା, ତ ଆମେ ହାଫ୍ ଇଞ୍ଚ ନେଲା, କାଁଜେ ନା ଆମର୍ ସୋଲ୍ଡର ପାଖରେ ହାଫ୍ ଇଞ୍ଚ ଷ୍ଟିଚିଂ ହେବା, ଆଉ ତଲ୍ ସାଇଡ଼୍‌ରେ ତ ଆମେ ମୁଡ଼ବା ଲାଗି ଦେଇ ଦେଇଛୁଁ, ତ ହେଥିର୍ ଲାଗି ଆମକେ ଏକ୍ସଟ୍ରା ଆଉ ନେବା ଲାଗି ନେଇ ପଡ଼େନେ, 1 ଇଞ୍ଚ ଏକ୍ସଟ୍ରା ନେଇଗଲେ ହେଇଯିବା। ତାପରେ ସୋଲ୍ଡର ପାଖରେ ମୁଇଁ 5 ଇଞ୍ଚ ନେଇଗଲି, ଆଉ ଗୁଟେ ମାର୍କ ଦେଇଦେମା। ତାପରେ ଇ ସାଇଡ଼୍ ଆଡ଼ୁ 1.7 ଇଞ୍ଚରେ ଗୁଟେ ମାର୍କ ଦେଲି, ଆଉ ତାକେ ବଢ଼େଇ ଦେମା। ଡାଉନ୍ କରି କରି 5 ଇଞ୍ଚରେ ଗୁଟେ ମାର୍କ ଦେଇଦେମା, ଆଉ ତାକେ ସିଧା ସିଧା ଗାର୍ ଘିଚିଦେମା। ଇ ଯେନ୍ ଆମେ ଡାଉନ୍ କଲା, ସିଧା ଗାର୍ ଘିଚଲା, ଇଟା ହଉଛେ ଆମର୍ ଚେଷ୍ଟର ମେଜରମେଣ୍ଟ ହେବା, ଆଉ ଯେନ୍ଟା ଡାଉନ୍ କଲା, ଇଟା ହଉଛେ ଆମର୍ ଆର୍ମହୋଲ୍‌ର ମେଜରମେଣ୍ଟ ହେବା। ତ 5 ଇଞ୍ଚରେ ଇ ସାଇଡ଼୍ ଆଡ଼ୁ ବି ମାର୍କିଂ କରି କରି ତାକେ ସିଧା ସିଧା ବଢ଼େଇ ଦେଲା। ପିଠିରେ ଅଛେ ମୋର୍ 6 ଇଞ୍ଚ, ତ 6 ଇଞ୍ଚରେ ଗୁଟେ ମାର୍କ ଦେଲି। ଆପଣମାନେ ସୋଲ୍ଡର ପାଖରୁ ବି ଏନ୍ତିକିନା ମେଜରମେଣ୍ଟ ତେର୍ଛା କରି କରି ରଖିକରି ବି ଆପଣମାନେ ମାର୍କିଂ କରିପାରିବେ। ମାର୍କିଂ କରି ସାରଲା ପରେ ଗୋଲ କରି କରି ସେପ୍ ଦେଇଦେମା। ଚେଷ୍ଟ ହଉଛେ ଆମର୍ 14 ଇଞ୍ଚ, ତ ତାକେ ଆମେ ଚାର୍ ଭାଗରୁ ଭାଗେ କଲା ପରେ 10 ଇଞ୍ଚ ହେଲା। 10 ଇଞ୍ଚରେ ଗୁଟେ ମାର୍କ ଦେଇଦେଲି ଆଉ 1.5 ଇଞ୍ଚରେ ଗୁଟେ ମାର୍କ ଦେଇଦେମା, ଯେନ୍ଟାକି ଆମର୍ ଲୁଜ୍ ଟାଇଟ୍ କର୍ମା। ଅଣ୍ଟା ପାଖରେ ଥିଲା ଆମର୍ 32 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ ନେଇଗଲି ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା ନେଇଗଲି। ଆଉ ଯେନ୍ ମାର୍କ ହେଲା, ଆମେ ତାକେ ସିଧା ସିଧା ଏନ୍ତିକିନା ଗାର୍ ଟାଣିଦେମା। 1 ଇଞ୍ଚ ତଲ୍ ସାଇଡ଼୍‌ରେ ଏକ୍ସଟ୍ରା ନେବା ଲାଗି ପଡ଼୍ସି, କାଁଜେ ନା ଆମର୍ ଡାଁଟ୍ ପଡ଼୍ସି, ସବୁ ବ୍ଲାଉଜ୍‌ରେ ନେବା ଲାଗି ପଡ଼୍ସି। ଇ ଯେନ୍ କର୍ଣ୍ଣର ପାଖରେ 1 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ତାକେ ଗୋଲ ସେପ୍ କରିଦେମା। ଇଟା ହଉଛେ ଆମର୍ ଆର୍ମହୋଲ୍‌ର ମାର୍କିଂ ହେଇଗଲା। ଯେନ୍ ମାନେ ଆର୍ମହୋଲ୍ ଚେକ୍ କରବା ଲାଗି ଚାହୁଁଛନ୍, ଏନ୍ତିକିନା ବି ଉପର ସାଇଡ଼୍‌ରୁ ସୋଲ୍ଡର ପାଖରେ ହାଫ୍ ଇଞ୍ଚ ଛାଡ଼ିକିନା ମେଜର ଟେପ୍‌ରେ ଏନ୍ତିକିନା ମାପି ପାରବେ। ବ୍ୟାକ୍ ପାର୍ଟର ମାର୍କିଂ ସରଲା ପରେ ଆମେ ତାକେ କଟିଂ କରିଦେମା। କଟିଂ କରି ସାରଲା ପରେ ବାକି ବଚିଥିବା କପଡ଼ାରେ ଆମେ ତାକେ ଏନ୍ତିକିନା ବିଛାମା ଆଉ ଯେନ୍ତା ଅଛେ ସେନ୍ତିକିନା ଆଗ ମାର୍କିଂ କରିଦେମା। ଆମର୍ ଫ୍ରଣ୍ଟ ପାର୍ଟରୁ ବ୍ୟାକ୍ ପାର୍ଟରେ, ଆମର୍ ବ୍ୟାକ୍ ପାର୍ଟରେ ଫ୍ରଣ୍ଟ ପାର୍ଟକେ ରଖିକିନା ହିଁ ମାର୍କିଂ କରାଯାଏସି। ଫ୍ରଣ୍ଟ ପାର୍ଟ 1 ଇଞ୍ଚ ଏକ୍ସଟ୍ରା ଥିସି, ହେଥିର୍ ଲାଗି ମୁଇଁ ଯେନ୍ 1 ଇଞ୍ଚ ବ୍ୟାକ୍ ପାର୍ଟରେ ଆମେ ଫୋଲ୍ଡିଂ ଲାଗି ନେଇଥିଲୁ, ସେଟାକେ ବି ମୁଇଁ ମିଶେଇକିନା ମାର୍କିଂ କରିଦେଲି। ମାର୍କିଂ କରି ସାରଲା ପରେ ଦେଖୁନ୍, ଆମର୍ ସୋଲ୍ଡର ପାଖରେ ଟେପ୍ ରଖମା ଆଉ ବ୍ୟାକ୍ ପାର୍ଟରେ ଆମେ 14.5 ଇଞ୍ଚ ନେଇଥିଲୁ, ତ ତାକେ ଆମେ 2 ଇଞ୍ଚ କମ୍ କରି କରି ଆମେ 13 ପଏଣ୍ଟ ନା 12.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ସିଧା ସିଧା ତାକେ ଗାର୍ ଘିଚିଦେମା। ଗାର୍ ଯେନ୍ ଘିଚିଲା, ହେନୁ ଆମର୍ ବେଲ୍ଟ ଲାଗ୍ବା। ତ ଇ ସାଇଡ଼୍ରେ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆର୍ ଇନେ ମିଶେଇଦେମା। ମିଶେଇ ଦେଇ ସାରଲା ପରେ ଆମର୍ ଭି ପଟି ବାହାରି ଗଲା। ଇ ସାଇଡ଼୍ ଆଡ଼ୁ କାଣା କର୍ମା, ଆମେ 2 ଇଞ୍ଚ ଏକ୍ସଟ୍ରା ନେଇଥିମା, କାଁ ଯେ ନା ଆମର୍ ତଲ୍ ସାଇଡ଼୍ରେ ଡାଁଟ୍ ଲାଗ୍ବା। ଇଟା ଥ୍ରୀ ଟକ୍ସ ବ୍ଲାଉଜ୍, ତ ଖାକ୍ ପାଖରେ ଗୁଟେ ଡାଁଟ୍ ଲାଗ୍ବା। ତ ହେଥିର୍ ଲାଗି ଆମେ ଖାକ୍ ପାଖରେ ଆମେ 1 ଇଞ୍ଚ ଏକ୍ସଟ୍ରା ନେଲା, ସାଇଡ଼୍ ଆଡ଼ୁ ଆମେ 2 ଇଞ୍ଚ ଏକ୍ସଟ୍ରା ନେଲା। ଇଟା ନେଇ ସାରଲା ପରେ ଆର୍ମହୋଲ୍ରେ ଆମେ ଫ୍ରଣ୍ଟ ପାର୍ଟରେ ହାଫ୍ ଇଞ୍ଚ ଡାଉନ୍ ହେସି, ତ ଡାଉନ୍ ମାର୍କ ଦେଇଦେଲା। ଆଉ ନେକ୍ ଅଛେ ଆମର୍ 6 ଇଞ୍ଚ, ତ 6 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ନେକ୍ର ସେପ୍ ଦେଇଦେମା। ସେପ୍ ଦେଇ ସାରଲା ପରେ ଦେଖୁନ୍, ଚେଷ୍ଟ ଯେନ୍ ଆମେ 1.5 ଇଞ୍ଚ ସେ ସାଇଡ଼୍ ଆଡ଼ୁ ଯେନ୍ ଆମେ ଲୁଜ୍ ଟାଇଟ୍ କରବାର୍ ଲାଗି ନେଇଥିଲା, ସେଟାକେ ବି ମାର୍କିଂ କରିଦେମା। ତାପରେ ଆମର୍ ଯେନ୍ କାଞ୍ଚ ଆଉ ବୋତାମ ପଟି ହେସି, ତାର୍ ମିଡିଲ୍ ପଏଣ୍ଟ କାଢ଼ିଦେମା ଆଉ 2.5 ଇଞ୍ଚରେ ଲେନ୍ଥରେ ଗୁଟେ ଆମେ ଡାଁଟ୍ ଦେମା। ତ ଡାଁଟ୍ର ମାର୍କିଂ କରିଦେଲା। ଯେନ୍ତା କିନା ଆମେ ମାର୍କିଂ କରାହଉଛି, ସେନ୍ତି କିନା ବି ଆପଣମାନେ ଷ୍ଟିଚିଂ କରିପାରବେ। ଇ ସାଇଡ଼୍ ଆଡ଼ୁ ଚେଷ୍ଟର 10 ଭାଗରୁ ଭାଗେ ହେବାରେ ମାର୍କିଂ ଗୁଟେ ଦେବେ ଆଉ 2 ଇଞ୍ଚ ପାଖରେ ନେବେ, ଯେନ୍ଟା କି ଆମେ ଏକ୍ସଟ୍ରା ଯେନ୍ ସାଇଡ଼୍ ଆଡ଼ୁ ନେଇଥିଲୁ, ସେ 2 ଇଞ୍ଚର ଗୁଟେ ମାର୍କ ଦେବେ ଆଉ ଡାଁଟ୍ର ମାର୍କିଂ କରିଦେବେ। ମାର୍କିଂ କରି ସାରଲା ପରେ ଦେଖୁନ୍, ଇତାର ଲେନ୍ଥ ହଉଛେ ଆମର୍ 3 ଇଞ୍ଚ। ତ ଇ ଯେନ୍ ଡାଁଟ୍ର ମାର୍କିଂ କରି ସାରଲା ପରେ ଇ ଯେନ୍ ଦୁଇଟା ଡଟ୍ସ ଆସ୍ବା, ସେ ତାର୍ ମିଡିଲ୍ ପଏଣ୍ଟ କାଢ଼ି କରି ଆର୍ମହୋଲ୍ ପାଖରେ ଆମେ ତାକେ ମିଶେଇ ଦେମା ଆର୍ ଗୁଟେ ଡାଁଟ୍ ଦେବା ଲାଗି। ଦେଖୁନ୍, ଇ ସାଇଡ଼୍ରେ ଆମେ ଆର୍ମହୋଲ୍ ସାଇଡ଼୍ରେ ଆମେ ହାଫ୍ ଇଞ୍ଚରୁ ଅଧିକା ନେଇଥିଲା ଡାଁଟ୍ ଲାଗି, ଆରୁ ସାଇଡ଼୍ ଆଡ଼ୁ ଆରୁ ମାର୍କିଂ ସରଲା ପରେ ଆମେ ତାକେ କଟିଂ କରିଦେମା। ଯେନ୍ତା କିନା ଆମେ ଡାଁଟ୍ ଦିଆହେଲା, ହେନ୍ତି କିନା ଏକା କଟିଂ କରାଯିବା। ଆଗରୁ ବି ଆମେ ବହୁତ ଗୁଡ଼େ ଭିଡ଼ିଓ ବନେଇ ସାରିଛୁଁ ଥ୍ରୀ ଟକ୍ସ ବ୍ଲାଉଜ୍ର, ତ ଆପଣମାନକେ ଯେନ୍ ସାଇଜ୍ ଦରକାର, ସେ ସାଇଜ୍ର ଆପଣମାନେ ଦେଖିକିନା ଏନ୍ତିକିନା କଟିଂ କରିପାରବେ। ଦେଖୁନ୍, ଫ୍ରଣ୍ଟ ପାର୍ଟର ଆମର୍ ଗୁଟେ ପାର୍ଟ ଆଉ ଭି ପଟି ଦୁଇଟା ପାର୍ଟ ବାହାରଲା। ତ ସାଧା ବ୍ଲାଉଜ୍ରେ ଆମକେ ଭି ପଟି ଚାରଟା ଦରକାର ହେସି, ତ ସେ ଯେନ୍ ଦୁଇଟା ପିସ୍ ବାହାରଲା, ତାକେ ରଖିକିନା ଆର୍ ଦୁଇଟା ପିସ୍ ଆମେ କାଟିଦେମା। ଦେଖୁନ୍, ମୁଇଁ ଏବେ ସବୁ ପାର୍ଟ ମାନେ ଦେଖେଇ ଦଉଛେଁ। ଇଟା ଆମର୍ ବ୍ୟାକ୍ ପାର୍ଟ, ତାପରେ ଆମର୍ ହ୍ୟାଣ୍ଡର କଟିଂ, ତାପରେ ଆମର୍ ଭି ପଟି, ଆର୍ ଇଟା ଆମର୍ ଫ୍ରଣ୍ଟ ପାର୍ଟ। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସାଙ୍ଗସାଥି ମାନକେ ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଯେନ୍ ମାନେ ଇଟା ଷ୍ଟିଚିଂ ଦେଖବା ଲାଗି ଚାହୁଁଛନ୍, କମେଣ୍ଟରେ।